Good morning friends, welcome back to my channel. ଆଉ ଆଜି ଜନ୍ମାଷ୍ଟମୀ, ହେପି ଜନ୍ମାଷ୍ଟମୀ ସମସ୍ତଙ୍କୁ, ଆଉ ଇଣ୍ଡିପେଣ୍ଡେନ୍ସ ଡେ ବି। ମୁଇଁ ଆଗରୁ ତ ଜନ୍ମାଷ୍ଟମୀ କରୁଥିଲି, ବହୁତ ଦିନ ଛାଡ଼ିଦେଲିନ। ବିହା ଆଗରୁ କରିଛେଁ, ତାର୍ ପରେ ବି ଗୁଟେ 2 ବରଷ କଲି, ଆଉ ନି କଲିନ। ଏତେ ଉପାସ ହେଇଗଲା, ନି ପାରିଲିନ ବି, ଦିହି ପା ବି ମୋର୍ ତ ସବୁବେଲେ ଭଲ୍ ନି ରହେ, ୱିକ୍ ଲାଗ୍ସି ବେଲେ ନି କରିନ। କେତେ ଉପାସ କରବେ? ଭାଇ ଜିନ୍ତିଆ, ପୁଅ ଜିନ୍ତିଆ, ଜ୍ୟେଷ୍ଠ ମାସ ପ୍ରତି, ତାର୍ ମାନେ ସୋମବାର ଗୁଟେ ଗୁଟେ କରୁଛେଁ, ସେଥିରେ ଶିବରାତ୍ରି କରସି, ବେଲେ ନି ଛାଡ଼ିଦେଲିନ। ଆଉ ବହୁତ ଲୋକ୍ ତ କରୁଥିବେ, ଏଇ ମନ୍ଦିରେ ହଉଛେ, ଗୀତ ମାନେ ବାଜୁଛେ। ବେଲେ ଏଇଟା ଗାଧି ଗୁଧା ଦେଇକି ସକାଲୁ ମହାପ୍ରଭୁ ପୂଜା ଟିକେ କରି ସାରଲି, ଆଉ ଚା ବିସ୍କିଟ୍ ଟିକେ ଖାଇକି ନ ବସିଛେଁ। ଏଇଟା ପାଗଟା ବଢ଼ିଆ କରିଛେ ଆଜକା, ବର୍ଷା ବର୍ଷି ବି ହେବା। ଜନ୍ମାଷ୍ଟମୀ ଦିନେ ମହାପ୍ରଭୁ ବର୍ଷା ନି କରବେ କାଁ, ଜନମ ହେବେ ଆରୁ। ଆଉ ବୁଇ ଯାଇଛେ ଅଗଷ୍ଟ 15, ତାର୍ ପାଲି ଆଏବା, 10:30 ବଜେ ଛୁଟି ହେବା। ଆଉ ନାସ୍ତା ଏଟା ସିଙ୍ଗଡ଼ା ବାପା ଆନି ଦେଇଛନ୍, ସିଙ୍ଗଡ଼ା ଭୁଜା ଖାଇଦେବେ ନା ସମସ୍ତେ, କରବାର୍ କେ ନି ପଡ଼େନ। ଏ ବଇଛେଁ ଏତେବେଲେ ତ ରନ୍ଧାବଢ଼ା ଷ୍ଟାର୍ଟ କରବାର୍ ନିନ ବୋଲି କାମ କୁମି ସାରିଦେଲିନ। ଘରର୍ ଇ ତନେ ଝଡ଼ା ପୁଛା ଯାହା ଯାହା। ଆଉ ରହେବେ ବ୍ଲଗ୍ରେ ଏଣ୍ଡ ତକ୍। ଆଜି ଦିନ ଭର କାଣା କାଣା କର୍ମି ଯେ ଦେଖାମି। ଆଉ ଏଇଟା ଦେଖୁନ୍, ବାପା କାଲି ଯେନ୍ ଗଛ୍ ମାନେ ଜଗଉଥିଲେ, ଲକି ଗଛ୍ କେଡ଼େ ହେଇଗଲାନ ବୋଲୁଥିଲେ, ଚାଲୁନ୍ ଦେଖମା ତ। ମୁଇଁ ବି ନି ଦେଖବାର୍ ହେତେ ଦିନୁ। ଦେଖାମି ଆପଣମାନଙ୍କୁ। ଆଉ ମାଖନ୍ ସାରୁ ବି ଜଗେଇଛନ୍, ସେଟା ବି ବଢ଼ି ବଢ଼ି ମାଖନ୍ ସାରୁ ହେ କନେ ଜଗେଇଛନ୍, ସେଟା ବି ବଡ଼ ବଡ଼ ହେଇଗଲା। ଆଜି ମୁନଗା ଶାଗ୍ ଟିକେ ଖାଇଲେ ହେତା। ହେ କନେ ମାଖନ୍ ସାରୁ ଜଗେଇଛନ୍, ରହୁନ୍ ଦେଖଉଛେଁ। ଏଇ ପାଖେ ଯେନ୍ ସ୍କୁଲ ଅଛେ, ଏଟା ଛୁଆମାନେ ଯାଉଛନ୍ ଦେଖୁନ୍। ଏଇଟା ପାତଲଘଟା କେଡ଼େ ହେଇଗଲାନ। ବାଇଗନ୍ ମାନେ, ଏଇଟା କାଲି ଏଇଟା କରୁଥିଲି, ପାଏନ୍ ଦେବାର୍ ଲାଗି। ଆଉ ଯେ ଏଇଟା ବି ଖାଇବାର ବରକ ହେଇଗଲାନ। ଦେଖୁନ୍ କେତେ ଉପରକେ ଗଲାନ। ଟିକେ ଟିକେ ମୁଟା ହେଲେ ଖାଇବେ କେଁ ହେଲେ। ଏଟା ତରକାରୀ ଆମର୍ ଘରେ କାଣା ଏନ୍ତା ଖାଏସନ୍। କଲା ବି ଦେଖୁନ୍ କେଡ଼େ କେଡ଼େ ହେଲାନ। କଲା ପତର୍ ମାନେ ଫୁଲ୍ ଫୁଲ୍ଲାନ ଏଦେ କଲାର। ଏ ସବୁଆଡ଼େ କୋଢ଼ୁ ମାନେ ହେଇଛେ। କଲା ଖୋଲିକିରି ନିଜରଟା ଖାଇଲେ କେତେ ବଢ଼ିଆ ଲାଗବା। ଆଉ ଲକି ଦେଖ, କେଡ଼େ ହେଇଗଲା ଗଛ୍ କେତେ ଜଲ୍ଦି। ହେଁ? ହଏ, ଲକି ଗଛକେ ଦେଖୁଛେ, କେଡ଼େ ହେଇଗଲା। ଏଟା ଉପରକେ କେନ୍ତା, କେନ ଫଲବା ଏଟା? କେନ ଫଲବା? ଓହୋ। ଆଉ ଉପରେ ତ କୁନ୍ଦୁରୁ ଫଲୁଛେ। ହେ ଉପରକେ। ଆଉ ରହୁନ୍ ଦେଖାମି, ହେନ ସାରୁ ଗଛ ବି କେଡ଼େ ହେଇଗଲାନ, ଏଭେ ଆନିଥିଲି। ଆଉ ଏଇଟା ସବ୍ କେନ ଭେଣ୍ଡି ଲଗେଇଛ? ଇଟା? ଇଟା, ଇଟା। ଇଟା ପରେ ଭେଣ୍ଡି ଲଗେଇଛ। ଇଟା ବି ଗୁଟେ ଛୋଟଟା। ଇଟା ବି ଗୁଟେ ଛୋଟଟା। ଇଟା ବି ଗୁଟେ ଛୋଟଟା। ହଁ, ଏଇଟା ତ ବାଇଗନ୍। ଏଇଟା ବି ତ ସବୁ, ଏଇଟା ସବୁ ବାଇଗନ୍ ଏ। ଆଉ ଇ କନେ ହେଟା ମାଖନ୍ ଆର୍ ସାରୁ କେଁ। ଏଇଟା ସବୁ ଦେଖୁନ୍ ଘିଚୁଛନ୍, ଏଇଟା ସବୁ ଟିକେ ଟିକେ କରି। ଗଛ୍ ଜଗାବାର୍ ବାପା ଛୁଆ ପିଲା ଏନ୍ତା ଯତନ୍ କରସନ୍। ଫୁଲ୍ ଜଗେଇଥିବେ ବେଲେ କାହାକେ ତୁଲି ନି ଦିଏ। ହଁ, ଏଇଟା ଦେଖୁନ୍, ଏଇଟା ମାଖନ୍ ଆଉ ସାରୁ ଗଛ୍ କେଡ଼େ ହେଇଗଲାନ। ସାରୁ ଆର୍ ଏଇଟା ମାଖନ୍। ହଁ, ଏଇଟା ହଲ୍ଦି। ଏଇଟା ମୁର୍ସିଙ୍ଗା ପତର୍ ଗଛଟେ ଅଛେ। ମୁନଗା ଗଛ। ସାରୁ ଏଇଟା ସବୁ ସଫା କରିଛନ୍ ଟିକେ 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 କରି, ସବୁ ସଫା କରିଦେଲେ ହେଇଯିବା। ଏଇଟା ଗୋଟେ ମନ୍ଦାର ଫୁଲ୍ ଗଛଟେ ଅଛି, ହେଟା ବି ଗୋଟେ ଅଛି। ଏଇଟା ସବୁ ଚାଲିଛେ ସଫା ସୁତର, ସବୁ ସଫା ହେଇଗଲେ ଆର୍ ଜଗାବେ। ଶୀତ ମାସ ଟିକେ ହେଇଗଲେ। ହଁ, ଏଇଟା ଫୁଲ୍ ଗଛ ଅଛି। ଏଇଟା ଜୁଇ ଏନ୍ତା ଫୁଲ୍ଟେ ଫୁଟସି ପରେ। ଧଲା ଧଲା ହେଇକରି ଏଇଟା ଗୋଟେ ଜୁଇ ଫୁଲ୍ ଏନ୍ତାର ଗୋଟେ ଫୁଟବା। ଏଇଟା କାଣା ଦେଇଛ ଏଇ ହାଣିଥି? ହାଣି ନି ବଲବ କାଁ ଏଇଟା, ଏଇଥିରେ ଏଇଟା। ଏଇଟା କାଣା ଏଇଟା? ହେଟା ନେବି, ହେନ୍ତି ଜାଗା ରେଡି ଯେ କାଁ ଗଛ ଏଟା ଯେ? ଏଟା ପୁଇ। ପୁଇ ଫେର୍ ଇନ ଫେର୍ ଏଇଟା ଦେଇଛ? ହେ ନାଇଁ। ଆର୍ ଏଇଟା ସବୁ ମିର୍ଚା ପଲ୍ହା ଏଇଟା ସବୁ ପକେଇଥିଲେ ହେଲାନ। ହେଟା ମିର୍ଚା ଗଛ, ମିର୍ଚା। ଏଇଟା ସେ କାଣା? ଏଟା ଭେଣ୍ଡି। ଓ, ଏଇଟା ବି ଭେଣ୍ଡି ଦେଇଛ। ଆର୍ ହେଟା ମିର୍ଚା। ଗଛ ମାନେ ବି ଚିହ୍ନି ନି ପାରବାର୍, ହେଟା ମାନେ ହେନ ଛୋଟ ଛୋଟ କରି ମିର୍ଚା ମାନେ ଅଛେ। ରନ୍ଧା ବଢ଼ା ସରିଗଲାନ, ଡାଲି ନି ପଡ଼ିଯିବାର୍, ଆଉ ଏନା ଭାଜିଛେଁ ଭେଣ୍ଡି ଆଲୁ, ପିଆଜ ଦେଇକି ଭେଣ୍ଡି ଆଲୁ ଭଜା ମତେ ବଢ଼ିଆ ଲାଗ୍ସି ଏନ୍ତା କରି ଭାଜିଲେ। ତାପରେ ଦହି, ମହି ବି ଅଛେ ଯେ ମହି 2 ଦିନ ହେଲେ କରିଛେଁ। କଡି ଖଟା ଦେଖୁନ୍, ସରି, କଡି ବୋଲସି, ହେଣ୍ଡୁଆ ଖଟା। ଆଉ ଖାଲି ଦାଲ ଫ୍ରାଏ କରିଦେଲେ ହେଲା। ଏଟା ଖଟା ହେଇଗଲା, ଏଟା ଦାଲି ଫ୍ରାଏ କରମି। ଆଉ ଏନ ସେ କରୁଛେ ତାର ପ୍ରୋଜେକ୍ଟ। ଏନ ମାନସ ଏଟା ଆନି ଦେଇଥିଲା ତାକେ, ତାର ରାକ୍ଷୀ ଗିଫ୍ଟ ମଗେଇ ଦେଇଥିଲା। ରାକ୍ଷୀ ଗିଫ୍ଟ ତ ଡ୍ରେସ୍ ଦେଇଥିଲା, ବାକି ଏଟା ଫେର୍ ବି ମଗେଇ ଦେଇଥିଲା। ଦେଖୁନ୍, ଏଟା ଗୁଟେ, ଏଟା ଗୁଟେ, ଏଟା କାଲି ଆନି ଦେଇଥିଲା ଏଟା। ଏଟା ରାକ୍ଷୀ ଦିନ ପିନ୍ଧବାର୍ ଦେଇଥିଲେ, ଏଟା ପିସ୍ତଲ ବାଲା। ରାକ୍ଷୀ ଦିନ ଯେନ୍ ପିନ୍ଧିଥିଲା ସେଟା ବି ଦେଇଥିଲା ଗିଫ୍ଟ, ଆଉ ଏଇଟା ତାର ପରେ ମଗେଇ ଦେଇଥିଲା ଏଟା ଦୁଇଟା। ହେଟା ଯେ ହନୁମାନ ଦେଇଥିଲେ। ଆଉ ଏଇଟା ବନଉଛେ, ତାର ପ୍ରୋଜେକ୍ଟ କରୁଛେ ଏଇଟା। ହେଥିର୍ଲାଗି ଲାଗିକରି ମୋର୍ ରନ୍ଧା ବଢ଼ା ସରିଗଲା। ବାହାରେ ବର୍ଷା କେତେ ହେଲାନ, ଚାଲୁନ୍ ଦେଖାମି। ବହୁତ। ଜନ୍ମାଷ୍ଟମୀ ଛୁଟି ଏନ୍ତା ଲାଗୁଛି ତ। ହଁ, ମେସେଜ କଲେ ନା, ଛୁଟି ଅଛି କାଲି। ଆଉ ସଣ୍ଡେ 3 ଦିନ ଲଗାତାର ଇଏ। ମ୍ୟାଥ୍ ପ୍ରୋଜେକ୍ଟ ଏଟା ଫେର୍ ଅଧା ବନେଇଛେ, ଚାଲିଛେ ଆର୍ଟ ଫାର୍ଟ। କେବେ ଦେବୁ ଯେ ରେ? ଏଦି ନି ସାରି ପାରୁଛୁ। ହଁ, ସାରି ଦେ, ଏଇଟା ବି ସାରି ଦେ, ଏଇଟା ବି ସାରି ଦେ। ରବିବାର ଦିନ, ସଣ୍ଡେ ଦିନ ବିଲକୁଲ କିଛି ନି କରିପାରୁ। ଆଜି କାଲି ଭିତରେ ସବୁ ଖତମ। କାଏଁ କି ସଣ୍ଡେ ଦିନ ତ ତାର ବର୍ଥଡେ ଅଛେ, ସକାଲୁ ଯିମା, ଫେର୍ ସନ୍ଧ୍ୟାରେ ଯିବୁ, ନି ପାରୁ। ଆଉ ବର୍ଷା ଦେଖୁନ୍, କେତେ ବର୍ଷା ଅନ୍ଧାର କରିକରି ପୁରା। ଆଜି ମହାପ୍ରଭୁ ଜନ୍ମ ହେବେ ଆର୍ ବର୍ଷା ହେଲେ ନି ହେବା କେଁ? ଏ ପାଖର ମନ୍ଦିର ଏଟା ପୂଜା ହଉଛେ। ସନ୍ଧ୍ୟାରେ ଟିକେ ଯିମା, ଦର୍ଶନ କରିକି ଆସ୍ମା ମହାପ୍ରଭୁଙ୍କୁ। ଆଉ ବଢ଼ିଆ ଲାଗୁଛେ ବର୍ଷା। ରନ୍ଧା ସରିଗଲା। ଆଉ ଏବେ ଖାଲି ତାର୍ ଲାଗି ପାପଡ଼ ଫୁପଡ଼ ଟିକେ ଛାଣିଦେମି। ସେ ତ ଆସ୍ଲା ସ୍କୁଲରୁ, ଗାଧଲା, ଆଜି ଗାଧି କରି ନି ଯାଇନ, ଜଲ୍ଦି ପଲେଇ ଆସ୍ଲାନି 11 ବଜେ ଆଡ଼େ ବେଲେ। ସ୍କୁଲରୁ ଆସ୍ଲା, ଗାଧଲା, ଆଉ ହେଟା ତାର୍ ପ୍ରୋଜେକ୍ଟ କରଛେ। ହଁ, ପାପଡ଼ ଦହି ଅଛେ, ଖାଏବା, ଖାଇଦେଲେ ହେଇଯିବା ତାରଟା। ସିଙ୍ଗଡ଼ା ଭୁଜା ଖାଇଥିଲା, ସିଙ୍ଗଡ଼ା ରଖିଥିଲି ବେଲେ। ତାପରେ ଆଇସ୍କ୍ରିମ୍ ଏଟା ଆନିକିରି ଖାଇଥିଲା, ଆଇସ୍କ୍ରିମ୍ ଆନିଥିଲା ଏନ୍କେ ଯେ ଘିନିକିରି ଆଇସ୍କ୍ରିମ୍ ଗୁଟେ ଖାଇଛେ ଏବେ, ସିଙ୍ଗଡ଼ା ଭୁଜା ଖାଇକିରି। ଇହାଦେ ନି ବି ଖାଏ। ଇହାଦେ ବାପା ଗାଧିକି ଆସିଲେନ, ମା ଗଲେନ, ସେ ଖାଲି ଖାଇବେ। ଡ୍ରଇଂ ବନେଇଛି। ସନ୍ଧ୍ୟା ହେଲା, ଚା ପିଇବାର ଟାଇମ୍, ଚା ବନେଇଦେଲି ନ। ଆଉ ଏଟା ବସିଛେଁ ପିଇବାର୍ ଲାଗି। ଆଉ ମା ଆଉ ଲୋରି ଆମର୍ ପାଖର୍ ମନ୍ଦିର୍କେ ଯାଇଛନ୍ ଜନ୍ମାଷ୍ଟମୀ ଏଟା ମହାପ୍ରଭୁ ଦର୍ଶନ କରି। ରନ୍ଧା ରନ୍ଧି କର୍ମା, ତାହେଲେ ଆଲୁ ପରଟା ଟିକେ କର୍ମି। ଆଲୁ ବଏଲ୍ କରିଦେମି ଯାଉଛେଁ ପହେଲା। ଆଲୁ ପରଟା ତାର୍ ଲାଗି କରିଦେମି, ହେଟା ଆଲୁ ବଏଲ୍ କରିଦେମି, ଆଉ ସେ ପରଟା ଖାଏବା। ଆଉ ଇମାନେ ଏକେ ସାଙ୍ଗେ ତରକାରୀ ଝୁଲ୍ କରିଦେମି, କାଁ ହେଲେ ଏକେ ସାଙ୍ଗେ ପଟିଯିବା। ଆଉ କାଣା କରିମି ହେଲେ? ଶୁଇକରି ଲୋକ୍ କରସନ୍ ଗାଁରେ? ବସିକରି କର, ସେ ଉପରେ ଶୁଇ ଦେ। ପ୍ରୋଜେକ୍ଟ ମାନେ ଶୁଇ ଦେ, ତାର ଉପରେ ଲାଷ୍ଟକେ ଶୁଇ ବି ଦେନ। ହଁ, ବସିକରି କର, ଭଲସେ। ଗଡ଼ବଡ଼ ହେଇଯିବା ଫେର୍, ଏଇଟା କଷ୍ଟ, ଏଇଟା ଗୋଟେ କରିଛୁ। ନାଇଁ, ସବୁଆଡ଼େ ଗ୍ରୀନ କଲର କରିଦେଇଛେ, ବାକି ଯେତେ ରହିଲା ବକ୍ସେସ୍ ରେ ଦିଆରେ କଲର। ହଁ ତ କର। ତ ଆରାମ ସେ ଯେତେବେଲେ ଏଟା ବି କଲେ ହେବା ତ। ତ ନାଟ କରୁଛୁ ଯେ। ଆଲୁ ତରକାରୀ ହେଇଗଲା। ଆଉ ଗୋଟେ ରଖିଦେଇଛୁ, ଆଲୁ ପରଟା କରିଦେମି ବୋଲୁଥିଲି, ମ୍ୟାଗି ଖାଇଦେଲା।